ହ୍ୟାଲୋ ସାଙ୍ଗମାନେ, ନମସ୍କାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ଭଲସେ ଥିବେ। ତାହେଲେ ଆଜି ରନ୍ଧା ବଢ଼ା ଟିକେ ଦେଖଉଛେଁ, ଚାଲୁନ୍, କାଣା ବନଉଛେଁ ଆଜି ଯେ ମୁଇଁ। ଦେଖୁନ୍, ଏଇଟା ବସେଇଦେନି କଢ଼େଇ, ଆମର୍ କଲିଆ ମଟମଟିଆ କଢ଼େଇ। ଏଇଟା ଚୁଲିରେ ରନ୍ଧା ହଉଥିଲା ଗାଁରେ ଥିଲା ବେଲେ, ଏଇଟା ଆନିଥିନି ମୁଇଁ ବେଲେ ଟିକେ ବହୁତ କଲା ଦିଶୁଛେ। ତାପରେ ଏଇଟା ଦେଖୁନ୍, ଏନେ ପିଆଜ କାଟିକି ରଖିଥିନି, ଗୁଟେ ପିସବାର୍ ଲାଗି ଆଉ ଗୁଟେ ମାନେ ପରଚିବାର୍ ଲାଗି। ଆଉ କଞ୍ଚା ମିର୍ଚା ଦୁଇଟା, ଅଦା, ଲେସୁନ୍ ଟିକେ ଟିକେ ଦେଇଥିନି, ଚାରିଟା ଅଣ୍ଡାର୍ ଲାଗି। ସେଟାକେ ଗ୍ରାଇଣ୍ଡିଙ୍ଗ କରିଦେମା। ଏବେ ଗ୍ୟାସଟା ଅନ୍ କରିଦେମି, କଢ଼େଇଟା ଗରମ ହଉଥାଉ। ତାପରେ ଟିକେ ଇଟା ପିସେଇ ଦେସି। ଦାଏଲ୍ ଟିକେ ପରଝି ଦେମି, ତାର୍ ବାଦ୍ ବନାମି ଅଣ୍ଡା। ଅଣ୍ଡା ମାନେ ଅଣ୍ଡା ଫ୍ରାଏ, ଜଷ୍ଟ ଆଲୁ ଗୁଟେ ଦେଇକି ବନେଇଛେଁ। ଅଣ୍ଡା ଖାଇଲେ ତ ଆଇଁଷ ଖାଇଲା ଲେକିନ୍ ବି ନି ଲାଗେ, ତଥାପି ବନେଇ ଦେଇଛେଁ, ସଖ୍ ଲାଗଲା ଆଜି ଖାଇଲେ। ଦେଖୁନ୍, ଏଇଟା ଦରଦରା ପିସେଇ ଦେନି। ତାର୍ ବାଦ୍ ଇନେ ଟିକେ ତେଲ୍ ଦେଇଦେମା, କଢ଼େଇ ଗରମ ହେଇଗଲାନ। ତେଲ୍ ଦେଇଦେନି ଦାଏଲ୍ ପରଝିବାର୍ ଲାଗି। ସାଧା ଦାଏଲ୍ ଆଜି ଖାଲି ଦେମି, ଶୁଖା ମିର୍ଚା, ଲେସୁନ୍ ଆଉ ପାଞ୍ଚ ଫୁଟନ୍ ଦେଇକରି ପରଝି ଦେମି। ଦାଏଲ୍ ତ ମତେ ଏତ୍କି ଖାସ୍ ବି ଲାଗ୍ସି ନାଇଁ। ଆପଣମାନଙ୍କୁ କେନ୍ତା ଲାଗ୍ସି ଦାଏଲ୍ ଯେ? ମତେ ଚଟନି ଚୁଟନା ଥି ପଛେ ବି ଖାଇଦେମି, ଲେକିନ୍ ଦାଏଲ୍ ଖାଏ ବେଲେ ପୁରା ମୋର୍ ମୁଡ଼୍ ଦୁଖେଇ ଯାଏସି, ଖାସ୍ କରି ରାହାଡ଼୍ ଦାଏଲ୍। ବାକି ସାଧା ସେ ଅଲଗା କେନ୍ କେନ୍ ଦାଏଲ୍ ମାନେ ଭଲ୍ ଲାଗ୍ସି। ଏନେ ଦେଖୁନ୍, ତେଲଟା ଗରମ ହେଇଗଲାନ। ତେଲ୍ ଗରମ ହେଇଗଲା ପରେ ସେଥିରେ ଦେଇଦେମି ପାଞ୍ଚ ଫୁଟନ୍। ପାଞ୍ଚ ଫୁଟନ୍ ଦେଇଦେମି ଏଛେନକା। ପ୍ଲିଜ୍ ଭିଡିଓକେ ମାନେ ବିନା ସ୍କିପ୍ କରି କରି ଦେଖବେ ଲାଷ୍ଟ କେ। ଆଉ ଲାଇକ୍ ଟେ କରିଦେବେ, ସବସ୍କ୍ରାଇବ୍ ନାଇଁ କରିଥିବେ ବେଲେ ସବସ୍କ୍ରାଇବ୍ କରିଦେବେ। ଇଟା ପକେଇଦେମି ଶୁଖା ମିର୍ଚା, ଲେସୁନ୍। ତାରପରେ ଇଟା ପିଠା ପତିଆ ପାନି ଥିଲା ବେଲେ ପୁରା ଚଡ଼ଚଡ଼େଇ ଯାଉଛେ ଦେଖୁନ୍, ପୁରା ଛିଟକୁଛେ କେତେ ଜୋର୍ ଜୋର୍। ଇଟା ଘରଟା ଆମର୍ ଭଡ଼ା ଘର୍ ବେଲେ କଲା ମାର୍ବଲ ଲାଗିଛେ ବେଲେ ପୁରା ଅନ୍ଧାର୍ ଦିଶୁଛେ କିଚେନଟା ପୁରା। ବେଲେ ଟିକେ ଆଭଏଡ୍ କରବେ ଯେ ଖିଡ଼କି ମାନେ ବି ଜଙ୍ଗ ଲାଗିଗଲାନ। ହେଲେ ଟିକେ ସାଫ୍ ସଫାଇ ଟିକେ କର୍ମା ଆଉ। ହେଇଗଲା, ଦାଏଲଟା ପରଝିମା, ଏଛେନ୍ ଦାଏଲଟା ପରଝି ଦେନି। ଏନ୍ତା ଦେଇଦେନି ନ ଦାଏଲର ଉପରେ, ସରଲା ବାସ୍। ପାନି ପାନି ଦାଏଲ୍ ଟିକେ ବନେଇଛେଁ ଆଜିକା। ଡେଲି କେତେ ମୋଟା ଦାଏଲ୍ ଖାଉଥିବେ, ଦାଏଲ୍ର ରେଟ୍ ବି ବଢ଼ିଗଲାନ। ସୁଭଦ୍ରା ପଇସା ଦେଲେ ସରକାର, କାଁ କରବେ, ଇଆଡ଼େ ସବୁ ଜିନିଷର ରେଟ୍ ବି ବଢ଼ି ଯାଉଛେ। ଇଟା ଦେଇଦେନି ଏଛେନ୍ କାଣା ଦେନି ଇଟା, ତେଲ୍ ଦେନି, ସରି, ତେଲ୍ ପକେଇଦେନି ଏବେ ଅଣ୍ଡାର ଲାଗି। ଇଟା କ୍ୟାମେରାର ଲାଇଟ୍ ଠିକ୍ କରୁଥିନି, ତଲକେ ଇଏ କରି କରି। ସେ ଯେନ୍ ଥିସି, କାଣା କହେସନ୍ ହେଟା, ସେ ଲାଇଟ୍ ଠେଙ୍ଗାର, ୟୁଟ୍ୟୁବ୍ର ଠେଙ୍ଗା ବାଡ଼ି ଯେନ୍ କହେସନ୍ ଯେ। ତାପରେ ଇଟା ଦେଇଦେଲି ତେଲ୍, ତେଲ୍ ଗରମ ହେଇଗଲା। ତାରପରେ ଏଥିରେ ଦେଇଦେମା ପିଆଜ୍। ପିଆଜକେ ଏଛେନ୍ ଝପେଇ ଦେମି। ଝପେଇ ଦେନି ଦେଖୁନ୍, ପିଆଜ୍ ଗଲା କଢ଼େଇରେ। ତାପରେ ପିଆଜକେ ଭାଜି ଦେମା ଏଛେନକା। ଭିଡିଓକେ ସିଓର ଦେଖବେ ଲାଷ୍ଟ ଯାକେ। ଆଉ ଲାଇକ୍ ଲୁଗା ଗୁଟେ କରୁଥିବେ, ଭଲ୍ ଲାଗ୍ବା। ମାନେ ମତେ ଭଲ୍ ଲାଗ୍ବା ବୋଲୁନ୍ ତ, ଆପଣଙ୍କୁ ବି ଭଲ୍ ନାଇଁ ଲାଗଲେ ବି କରିଦେବେ। ଆଉ କମେଣ୍ଟ କରବେ, ମୁଇଁ ଦେଖାମି, ମୁଇଁ କେନେ ରହେସି କାଣା, ଆଉ ଆମର୍ ଘର୍ କେନେ, ସବୁ କମେଣ୍ଟ କରବେ ଯଦି ମୁଇଁ କହେମି ଆପଣମାନଙ୍କୁ। ଇଟା ମୁଇଁ କହୁଥିନି କି ଲାଇକ୍ ସବସ୍କ୍ରାଇବ୍ କରିଦେବେ କହିକରି। ତାପରେ ଇନେ ପିଆଜକେ ଭାଜି ଦଉଛେଁ ଇଟା। ପିଆଜଟା ବି ଲାଲ୍ ହେବାର୍ ଲାଗି ବହୁତ ଟାଇମ୍ ନଉଛେ। କାଏଁ ପିଆଜ କିଏ ଜାନିଛେ। ପିଆଜ ଇଟା ଭାଜି ହଉଛେ। ତାର୍ ବାଦ୍ ଏବେକା ଦେଇଦେମି ହଲ୍ଦି, ମିର୍ଚା ଗୁଣ୍ଡ। ମିର୍ଚା ଟିକେ ବନେ କରି ଦେସି ମୁଇଁ। ମିର୍ଚାଟା ଭଲ୍ ଲାଗ୍ସି ମତେ ଖାଏଲେ। ମିର୍ଚା ନାଇଁ ଖାଏଲେ ପୁରା ମତେ ଟିକେ ଭଲ୍ ଲାଗେନି। ଦେଖୁନ୍, ଇଟା ମିର୍ଚା ଦେଇଦେନି, କଞ୍ଚା ମିର୍ଚା ଗ୍ରାଇଣ୍ଡିଙ୍ଗ କରିଛେଁ, ଫେର୍ ବି ଟିକେ ମିର୍ଚା ଗୁଣ୍ଡ ଦେଇ ଦଉଛେଁ ଚାରିଟା ଅଣ୍ଡାର ଲାଗି। ଆଉ ଇଟା ହଲ୍ଦି ଦେଇଦେନି। ତାରପରେ ଡାଇରେକ୍ଟ ହେଥିରେ ଟମାଟର ବି ଝପେଇ ଦେନି। ଏଇ ଦୁଇଟାକେ ମିକ୍ସ କରିଦେମି ସବୁକେ। ତାରପରେ ମିକ୍ସ ହେଇଗଲା ବାଦ୍ ହେଥିରେ କାଣା ଦେମି ଗା, ମସଲା ଦେଇଦେମି। ଆଘୁ ଏନ୍ତା ଟମାଟରକେ ଟିକେ ଭାଜି ଦେଲେ ମାନେ ରେଡ୍ କଲର୍ ଦିଶସି ତୁନ୍ଟା। ଦେଖୁନ୍, ଏଛେନକା ଦେଇଦେନି ସେ ପିସିଥିବାର ମସଲାକେ। ମସଲାଟା ପଡ଼ିଗଲା ଏଛେନକା। ତାରପରେ ସେଥିରେ ଦେଇଦେମି ଏବେକା ଟିକେ ଚିକେନ୍ ମସଲା ପକାମି ଏଛେନକା। ନାଇଁ ପକାନି କେଁ ଗା? ପକାମି, ପକାମି, ନାଇଁ ପକାବାର୍ ତାଲ୍ ଦେଖୁଥୁନ୍। ଇଟା ଖୋଜୁଥିନି କାଏଁ ସେ ଡବା ଭିତରେ ମସଲା। ପାନି ଟିକେ ଦେଇଦେନି, ମସଲା ନାଇଁ ଜଲି ଯାଉ ବୋଲିକରି। ନମକ୍ ବି ଦେଇଦେନି। ନୁନ୍ ଟିକେ ଲଗେଇ ଦେଇଛେଁ, କେନ୍ତା ହେବା ଯେ କିଜାନେ, ବେଶୀ ଲଗିଯିବା କି କାଣା ଯେ। ଦେଇଦେନି ଇଟା ନୁନ୍। ମସଲା ଇଟା ଭାଜି ହେଇଯାଉଛେ। ଏବେକା ଆନ୍ନି ଚିକେନ୍ ମସଲା ଟିକେ ଦେଇଦେମି। ଅଣ୍ଡାଟା ଟିକେ ଚିକେନ୍ ଚିକେନ୍ ହେଲେ ବାସ୍ନା ହେବା ବୋଲିକରି ଦେଇଦେନି। ପକେଇ ସାରଲା ପରେ ଟିକେ ଘାଣ୍ଟି ଘୁଣ୍ଟା ଦଉଛେଁ। ଟମାଟର ମାନକେ ଛେଚି ଛୁଚା ଦେଇକରି ମେଲ୍ଟ କରି ଦଉଛେଁ ଇହାଦେ। ମସଲା ହେଇଗଲା ରେଡ଼ି। ଏବେକା ଯେନ୍ ସିଝେଇଥିନି ଚାରିଟା ଅଣ୍ଡାକେ ଆର୍ ଗୁଟେ ଆଲୁକେ, ସେଟାକେ କାଟି କରି ରଖିଦେଇଥିନି ପହେଲାରୁ ଛୋଟ ଛୋଟ କରି, ସେଇଟାକେ ଟିକେ ଝପେଇ ଦେମି। ଆଉ ଟିକେ ମସଲା ଭାଜି ହେଇଯାଉ। ଦେଖୁନ୍, ଇଟା ହେଇଗଲା ଭାଜି। ହେଇଗଲା, ହେଇଗଲା ବୋଲୁଛେଁ, ହେଲେ କେତେବେଲେ ନାଇଁ ହଉଛେ, ଏଛେନକା ହେଇଯିବା କାଏଁ ସେ। ହଁ, ଆଦେ ହେଇଗଲା। ଏବେକା ଅଣ୍ଡା ଦେଇଦେନି, ଅଣ୍ଡା ଆରୁ ଆଲୁ। ଅଣ୍ଡା ଆଲୁକେ ଦେଇ ଦେଇକରି କଷିଦେମି, ହେନ୍ତା ସୁଖା ସୁଖା କଷିଦେମି ଖାଲି, ପାନି ଉନି କିଛି ନାଇଁ ଦିଏଁ। ନାହେଲେ ପୁରା ଅଣ୍ଡା ପୁରା ଫାଲୁଦା ହେଇଯିବା। ଦେଖୁନ୍, ଇଟା ଦେଇଦେନି, ଆଉ ଟିକେ କଷିଦେମି। ସବୁ ତ ସିଝା ସିଝି ହେଇଯାଇଛେ। ଏଟା କଷି କୁଷା ସାରିଗନି। ଟିକେ ଲାଗି ଲୁଗା ତଲ୍ ତଲ୍ ଲାଗିଯିବା, ଲାଲ୍ ହେଇଯିବା ବେଲେ ରେଡ଼ି ହେଇଯିବା। ଦେଖୁନ୍, ଇଟା କଷି କୁଷା ଦେଇକରି କରିଦେନି ଦାଏଲ୍ ଆଉ ଅଣ୍ଡା ଆଲୁର ମାନେ କଷା କି ଭଜା, ଜାଣା ବି ବୋଲି ପାରବେ ଆପଣ, ହେନ୍ତା ଟାଇପ୍‌ର ବୋଲି ଦେଇଛେଁ ମୁଇଁ। ଦେଖୁନ୍, ହେଇଗଲା। ମାନେ ହେଉଛେ, କଷୁଛେଁ। କେହି ନାଇନ ଘରେ, ପୁରା ଏକଲା ସୁନସାନ ବଇଛେଁ ମୁଇଁ। ମୋର୍ ଝିଅ ଯାଇଛେ ସ୍କୁଲ। ରେଡ଼ି ହେଇଗଲା। ଭଲ୍ ଲାଗଲେ ସିଓର ଲାଇକ୍ ଟେ କରବେ, ସବସ୍କ୍ରାଇବ୍ କରବାର୍ ନାଇଁ ଭୁଲବେ। ବାଏ ବାଏ, ଜୟ ଜଗନ୍ନାଥ, ଜୟ ମା ସମଲେଇ। ଆଶା କରୁଛେଁ ଆପଣମାନଙ୍କୁ ମୋର୍ ଭିଡ଼ିଓ ଭଲ୍ ଲାଗବା, ଲାଷ୍ଟ ତକ୍ ପୁରା ଦେଖବେ ବିନା ସ୍କିପ୍ କରି କରି।